ତାଙ୍କର ଗର୍ଲଫ୍ରେଣ୍ଡ। ଏନା ତାର ନାଁ ଯେ ବୁଆ ସିପ୍ରା। ତାକେ ଏନ୍ତି ବୋଲେ, ଏ, ଯଦି ଇ ନାଇକେ 30 ନଉଛେ ବୋଲେ ତୁଇ 40 ନେବାର କଥା ବୋଲେ, ମୋର ସାଙ୍ଗେ କମ୍ପେୟାର କାଁ ଯେ କରବ ତାକେ? ସେ ଗୋଟେ କିଏ ଆର୍ ମୁଇଁ ଗୋଟେ କିଏ? ତ କମ୍ପେୟାର ଗୋଟେ କାଁ ଯେ କରବ? ତାର ଔକାତ କେତ୍କି ଆର୍ ମୋର ଔକାତ କେତ୍କି? ମୁଇଁ ବିଲକୁଲ ବି, ମୁଇଁ ଆଜି ମୋର ବୁଆର କେସ୍ ଲଢି କରି ମୁଇଁ ଏତ୍କି ଆଗକେ ବଢିଛେଁ। ତମେ କିଛି ନାଇଁ କରି କରି, ଦୁଇ ନମ୍ବରୀ କାମ କରି କରି ନାଇକେ ତମେ ଏନ୍ତି ଆଗକେ ବଢିଛ, ହେଲେ ବି ନାଇଁ ବଢଲା। ମୁଇଁ ଗାଡି ନେ ବସିଥିଲି ହେଲା ତାକର ସାଙ୍ଗେ, ମୁଇଁ ନାଇଁ ଜାନିଥାଇ ଇ ଏତେ ଇରିଟେଟ ଇନସାନ ଗୋଟେ ବୋଲି କରି। ତ କେତେ ନେସୁ ରୁକସାନା ବୋଲା କେ, ଦାଦା ମୁଇଁ 30,000 ନେସି ଆରୁ ପର ଡେ ହିସାବରେ ନେସି ବୋଲଲି। କାଏଁ କି ମତେ ବଢେଇବାର ଅଛେ ଏକା, ମୁଇଁ ଏତ୍କି ମେହନତ ବି କରସି, ଗୁଟେ ଜିନିଷ ନେ କରବି ବେଲେ ଜି ଜାନ୍ ର ପ୍ରମୋସନ ବି କରୁଛେ, କିଏ ନାଇଁ କରବାର ହେଲା। ତ ସେଥିରୁ ମୁଇଁ ପେମେଣ୍ଟ ନେବି ନା ଭାଇ, ମୋର ବି ତ ଅଧିକାର ଅଛେ। ଫିର ମୁଇଁ କହିଲି କି ସମ୍ବଲପୁରିଆ ଫୁଲ ନା ମୁଇଁ 30 ନେଲି ବୋଲଲି। ଯେ ହଁ, ତୋକେ 30 ଦଉଛନ୍। ଏନ୍ତା ଲେ, କାଣା ନୁ? ନାଇଁ, ନାଇଁ। ରୁକୁ ଦାଦା ନାଇଁ କେଁ, ଯେବର୍ ନୁ ଆମର୍, ମୁଇଁ ତାଙ୍କେ ପୁରା ବଡ ଭାଇ ନୁ ବି ଜାଦା ଆର୍ ନିଜର ବଡ ଭାଇ ନୁ ବି ଭଗବାନ ଯେନ୍ତି ମୁଇଁ ମାନୁଥିଲି ଆର୍ ମାନୁଥିବି ବି। ଲେକିନ୍ ସେ ମନେ ମୋର୍ ସାଙ୍ଗେ ଯେନ୍ ପଛ୍ ଆଡେ ଯେନ୍ କଥା କରି ବୁଲୁଛନ୍ ନାଇଁ କେଁ, ସେଟା ବହୁତ ବ୍ୟାଡ ଜିନିଷ କରୁଛନ୍। ମୁଇଁ ବହୁତ, ଗୁଟେ ଲୋକ ନୁ ଶୁନବ, ଦୁଇ ଲୋକ ନୁ ଶୁନବ, ତିନ୍ ଲୋକ ନୁ ଶୁନବ, 10 ଲୋକର୍ ନୁ ଯଦି ଶୁନିଦେବ ସେ କଥା ତମକେ ବି ବାଧବା। ହେଲା? ସତ୍ କଥା, ହଁ। କାଣା ହେଇଛେ କି? ଇ ମାନେ ମୁଇଁ ଇ ଯେନ୍ତି ଆମର୍ ଇ କାଣା ବୋଲସନ୍ ନୁ, ଆମର୍ ଇଆଡ ଇଣ୍ଡଷ୍ଟ୍ରି ଆର୍ ସିଆଡ ଇଣ୍ଡଷ୍ଟ୍ରି ଝଗଡା ନାଇଁ ଲାଗଲେ? ହଁ, ହଁ, ହଁ। ସେ ଟାଇମ ନେ କିଏ ବି ଇଣ୍ଡଷ୍ଟ୍ରି ନେ କିଏ ନାଇଁ ବାହାରିଥାଇ। ଜୋଗେଶ ଜୋଜୋ ଫାର୍ଷ୍ଟ ନେ ବାହାରଲା, ମୁଇଁ ତାପରେ ଆୱାଜ ଉଠେଇଲି, ହେଲା? ହଁ, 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 ହଁ। ଫିର୍ ନାଇଁ କେଁ ଆମର୍ ଗୋଟେ ଗେଟ୍ ଟୁଗେଦର ପାର୍ଟି ଗୋଟେ ହେଇଥିଲା। ହଁ। ତ ସମ୍ବଲପୁର ନେ, ସମ୍ବଲପୁର ମହୋତ୍ସବ ନେ ମତେ ଡାକିଥିଲେ। ହଁ। ତ ମୁଇଁ ବି ସେନେ ଯିବାର ଥିଲା, ତ ମୁଇଁ ପ୍ରମୋସନ କରିଥିଲି ଯିବାର ଅଛେ ବୋଲି କରି। ତ ଇମାନେ ନାଇଁ କେଁ ମତେ ଗେଟ୍ ଟୁଗେଦର ପାର୍ଟି ନେ ଡାକିଥିଲେ ଅଜୟ ଭାଇ ମାନେ ମିଶିକରି, ହେଲା? ହଁ।